ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର୍ ଭିଡ଼ିଓରେ କଥା ହେମା ଦର୍ଶକ ବନ୍ଧୁ ଯେ ସମସ୍ତ ଚାଷୀ ଭାଇମାନେ ଚାଷ୍ କରସନ୍, ପ୍ରତ୍ୟେକ ଚାଷ୍ କରସନ୍ ଓ ଚାଷ୍ ଭିତରେ ଯେନ୍ଟାକି ଆମେ ବ୍ୟବହାର କରିଥିସାଁ ଅଧିକ ଅମଲ, ଅଧିକ ଆୟ ହେବାର୍ ଲାଗି, ଆମର୍ ମାଟିର୍ ଭୋକ୍‌ର ମେଣ୍ଟାବାର୍ ଲାଗି ଆମେ ଯେନ୍ଟାକି ଦାନାଦାର ସାର୍ ଯେନ୍ଟାକି ବ୍ୟବହାର କରସାଁ। ସେ ଭିତରେ ଆମେ କାଣା ବ୍ୟବହାର କରସାଁ? ୟୁରିଆ, DAP ଓ ପଟାସ୍, ଇ ତିନିଟା ସାର୍‌କେ ଆମେ ଯେନ୍ଟାକି ଭୋକ୍ ମେଣ୍ଟାବାର୍ ଲାଗି ଯେନ୍ଟାକି ମାଟିରେ ଆମେ ସାର୍ ଖତ୍ ହିସାବେ ଯେନ୍ଟାକି ବ୍ୟବହାର କରସାଁ। ଆପଣମାନେ କେବେ ଭାବିଛନ୍ ଯେ ସାର୍ କେନ୍ତା କରି ତିଆରି କରାଯାଏସି ବା ଇ ଆମର୍ କେନ୍ କେମିକାଲ ଦ୍ୱାରା ଇ ସାର୍ କାରଖାନା ମାଧ୍ୟମରେ ଯେନ୍ଟାକି ତିଆରି ହେସି? ଇ ଭିଡ଼ିଓ ମାଧ୍ୟମରେ ଦର୍ଶକ ବନ୍ଧୁ ସବୁ କିଛି ଜାଣିପାରବେ। ଆରୁ ଏବେ ପହଲା ତ ଆମେ କଥା ହେମା ପ୍ରଥମରେ ଯେନ୍ଟାକି ୟୁରିଆ ସାର୍। ଆସୁନ୍, ପ୍ରଥମେ ଆମେ ୟୁରିଆ ସାର୍ ବିଷୟରେ କଥା ହେମା। ସବୁଠାରୁ ଯେନ୍ଟାକି ଅଧିକ ବ୍ୟବହାର ହେଉଥିବାର ୟୁରିଆ ସାର୍ ହେଉଛେ ଯେନ୍ଟାକି ଦର୍ଶକ ବନ୍ଧୁ 46% ଯବକ୍ଷାରଜାନ ବା ନାଇଟ୍ରୋଜେନ୍ ଯେନ୍ଟାକି ରହିଥିସି। ବନ୍ଧୁଗଣ, ୟୁରିଆ ସାର୍ ପ୍ରସ୍ତୁତ କରବାର୍ ଲାଗି ଯେନ୍ଟାକି ଦୁଇଟା ମୁଖ୍ୟ ଜିନିଷ୍ ଦରକାର ପଡ଼ିଥିସି। ପହଲା ହଉଛେ ପ୍ରାକୃତିକ ଗ୍ୟାସ୍‌ରୁ ମିଲୁଥିବାର ତରଳ ଆମୋନିୟମ ଏବଂ ଦ୍ୱିତୀୟଟା ହଉଛେ କାର୍ବନ ଡାଇଅକ୍ସାଇଡ୍ ଗ୍ୟାସ୍। କାରଖାନାରେ ଇ ଦୁଇଟା ଗ୍ୟାସ୍‌କେ ବହୁତ ଅଧିକ ପ୍ରେସର ଏବଂ ଉତ୍ତାପରେ ଏକ ବଡ଼ ରିଆକ୍ଟର ଭିତରେ ଯେନ୍ଟାକି ମିଶା ଯାଏସି, ଆର୍ ଇ ପ୍ରକ୍ରିୟା ଦ୍ୱାରା ଏକ ଗରମ ତରଳ ପଦାର୍ଥ ତିଆରି ହେସି। ଆଉ ଏହାପରେ ଏକ ତରଳକୁ ଏକ ବଡ଼ ଟାୱାରରୁ ତଲକୁ ଟୋପା ଟୋପା କରି ଯେନ୍ଟାକି ପକାଯାଏସି ଏବଂ ତଲୁ ଥଣ୍ଡା ପବନ ଦିଆଯାଏସି ଆଉ ଉପରକୁ ପଡ଼ୁଥିବା ତରଳ ଥଣ୍ଡା ହୋଇ ଛୋଟ ଛୋଟ ସୁନ୍ଦର ଧଲା ଦାନା ଦାନା ରୂପରେ ନେଇଥିସି, ଯାହାକେ ଆମେ ବଜାରରେ ୟୁରିଆ ବସ୍ତାରେ ଆମେ ଯେନ୍ଟାକି ଦେଖିପାରସାଁ ଓ ଆମେ ୟୁରିଆ ସାର୍ ବୋଲି ଯେନ୍ଟାକି କହିଥିସାଁ। ଏବେ କଥା ହେମା ଦର୍ଶକ ବନ୍ଧୁ, 2 ନମ୍ବରରେ ହେଉଛେ DAP। DAP ସାର୍ ଏବେ କେନ୍ତା ତିଆରି ହେସି? ଯେନ୍ଟାକି DAP ବୋଇଲେ ଅର୍ଥାତ୍ ଡାଇ ଏମୋନିୟମ୍ ଫସଫେଟ୍ ବିଷୟରେ ଆମେ ଯେନ୍ଟାକି ଜାନମା, ଯାହା ଗଛର ଚେରକେ ମଜବୁତ କରସି ଓ ଏବଂ DAP ସାର୍ ତିଆରି କରବାର୍ ଲାଗି ମୁଖ୍ୟ ହଉଛେ ଦର୍ଶକ ବନ୍ଧୁ, ମାଟି ତଲୁ ବାହାରୁଥିବା ଫସଫେଟ୍ ପଥର ବା ରକ୍ସ ଫସଫେଟ୍‌ର ବ୍ୟବହାର କରାଯାଏସି। ପ୍ରଥମେ ଏଇ ପଥରକେ ସଲଫ୍ୟୁରିକ୍ ଏସିଡ୍ ସହ ମିଶେଇ କରି ଫସଫରିକ୍ ଏସିଡ୍ ପ୍ରସ୍ତୁତ କରାଯାଏସି। ଏହାପରେ ସେଇ ଏସିଡ୍‌ରେ ତରଳ ଆମୋନିୟମ ଗ୍ୟାସ୍ ମିଶାଯାଏସି ଆରୁ ଏଇ ଦୁଇଟାର ମିଶ୍ରଣରୁ ଏକ ଗାଢ଼ା କାଦୁଅ ଭଳି ପଦାର୍ଥ ତିଆରି କରାଯାଏସି। ଏହାକେ ଗ୍ରାନୁଏଲ୍ସ ମେସିନ୍ ସାହାଯ୍ୟରେ ଶୁଖାଇ ଶକ୍ତ ବାଦାମ ରଙ୍ଗର ଦାନାକେ ପରିଣତ ଭିତରେ କରାଯାଏସି, ଯାହା ଆପଣଙ୍କର ଫସଲକେ ପ୍ରଚୁର ଫସଫରସ୍ ଏବଂ ନାଇଟ୍ରୋଜେନର ଯୋଗାଇ ଦିଆଯାଏସି। ତାହାକେ DAP ବା ଡାଇ ଆଲୁମିନିୟମ ଫସଫେଟ୍ ବୋଲିକରି କୁହାଯାଏସି ଦର୍ଶକ ବନ୍ଧୁ। ଏବେ 3 ନମ୍ବରରେ ଜାନମା ପଟାସ୍ ସାର୍। ପଟାସ୍ ସାର୍ ଯେନ୍ଟାକି ଦେଖମା ପରେ ଦର୍ଶକ ବନ୍ଧୁ, MOP ବା ମ୍ୟୁରିଏଟ୍ ଅଫ୍ ପଟାସ୍, ଯାହାକେ ଆମେ ଧାନର ଦାନାକେ ପୁଷ୍ଟ ଏବଂ ଚମକଦାର କରବାର୍ ଲାଗି କରିଥିସାଁ ଓ ୟୁରିଆ ଭଳିଆ DAP ଭାବରେ ଆମେ ଯେନ୍ଟାକି କେମିକାଲ ଦ୍ୱାରା ପଟାସ୍ ସାର୍‌କେ ତିଆରି ନି କରାଯାଏ। ଏ ଯେନ୍ଟାକି ପ୍ରାକୃତିକ ରୂପରେ ବା ପ୍ରାକୃତିକ ହିସାବରେ ଆମେ ଯେନ୍ଟାକି ଖଣିଜ ପଦାର୍ଥ ମିଲିଥିସି, ଯେନ୍ଟାକି ଦର୍ଶକ ବନ୍ଧୁ 100-200 ବର୍ଷର ତଲେ ଆମେ ଯେନ୍ଟାକି ସମୁଦ୍ରରୁ ଯେନ୍ଟାକି ପାଣି ଶୁଖି ଯାଇଥିସି, ସେ ଭିତରେ ଗାଢ଼ା ତଲକେ ପଲେଇ ଯାଇଥିସି। ସେଥିର୍ ଲାଗି 100ରୁ 200 ଫୁଟ ତଲେ ମସିନ୍ ସାହାଯ୍ୟରେ କାଢ଼ି କରି ମେସିନ୍ ସାହାଯ୍ୟରେ ଆମେ ପଥରକେ ଗୁଣ୍ଡ କରିଥିସାଁ ଓ ସେ ଜାଗାରୁ ପଟାସିୟମ୍ ଯେନ୍ଟାକି ବାହାର ହେଇଥିସି। ସେ ଭିତରେ ଦର୍ଶକ ବନ୍ଧୁ, ମସିନ୍ ମାଧ୍ୟମରେ ଲୁଣ ଓ ପଟାସିୟମ୍‌କେ ଓ ମାଟିକେ ଯେନ୍ଟାକି ରହିଥିବାରୁ ଆମେ ମସିନ୍ ସାହାଯ୍ୟରେ ଅଲଗା ହେଇଥିସି ଓ ଅଲଗା କ୍ରିଷ୍ଟାଲାଇଜେସନ୍ ପ୍ରକ୍ରିୟା ଦ୍ୱାରା ସଫା କରି ଲାଲ ରଙ୍ଗର ଦାନାଦାରକେ ଯେନ୍ଟାକି MOP ବା ସାର୍ ପ୍ରସ୍ତୁତ କରାଯାଏସି। ଦର୍ଶକ ବନ୍ଧୁ, ଯେନ୍ଟାକି ଆମେ MOP ବା ପଟାସ୍ ବୋଲିକରି କହିଥିସୁଁ।